ସେ ମହରା ଖାଇବା ନାଟକ କରିଥିଲା, ହେ ମାଘିଆ ଶଳା। ନାଟକ କରିଥିଲା ଜାନ୍, ହେଥିର ଲାଗି ମୋର୍ ଲାଗି ମହରା ଖାଉଛେ ବୋଇଲୁ, ପଲେଇ ଗଲୁ। ମୋର୍ ବୁଆ ମଲା ଲାଗଲା ତତେ ଟିକେ ଟିକେ ଖୁସି ଖୁସି ଲାଗଲା? ନୂଆ ଅପଡେଟ୍‌ଟି ଆସୁଛି। ଦୀନବନ୍ଧୁ ଦାସ ତ ଆରେ ପାରିକେ ପଲେଇ ସାରିଲେନ। ଆରେ ପାରିକେ ଗଲା ପରେ, ଦୀନବନ୍ଧୁ ଦାସ ଆରେ ପାରିକେ ଗଲା ପରେ ଫେର୍ ଫୋନ୍ କରିଛନ୍ ଦୀପାଞ୍ଜଳି ଦାସ, ଆରୁ ଛୁଆମାନଙ୍କର ସାଙ୍ଗେ କଥା ହଉଛନ୍। ଆଉ ଛୁଆମାନେ କାଣା ସବୁ କହୁଛନ୍, ଆରୁ ଦୀପାଞ୍ଜଳି ଦାସ କାଣା ସବୁ କହୁଛନ୍, କେନ୍ତି ସବୁ ହୁଡ଼ାକୁଦା ହଉଛନ୍ ଛୁଆମାନଙ୍କର। ଯେତେବେଲେ ଦୀନବନ୍ଧୁ ଦାସ ଜିଇଁ ଥିଲେ ଯେ ଛୁଆମାନଙ୍କୁ ଶିଖଉଛି କହୁଥିଲେ, ବହୁତ ଲୋକଙ୍କର କଥା ଥିଲା, ସେ ଶିଖଉଛେ ଛୁଆମାନକେ, ଆଉ ଛୁଆମାନେ ସେଥିର୍ ଲାଗି ଉଡୁଛନ୍ କହୁଥିଲେ। ସେତେବେଲେ ବି ଯେନ୍ ଭିଡ଼ିଓ ମାନେ ଆସୁଥିଲା, ସେତେବେଲେ ହେନ୍ତା କହୁଥିଲେ। କିନ୍ତୁ ଇହାଦେ ଦୀନବନ୍ଧୁ ଦାସ ତ ଆରୁ ନାଇନ, ଇ ପାରି ଛାଡ଼ିକିରି ଆର ପାରିକେ ଯାଇ ସାରିଲେନ। ତ ଆଜି ଫେର୍ ଗୁଟେ ଭିଡ଼ିଓ ଭାଇରାଲ୍ ହଉଛି, କଲ୍ ରେକର୍ଡ଼ ଗୁଟେ। ଦୀପାଞ୍ଜଳି ଦାସ ଆରୁ ସେ ତାଙ୍କର ବଡ଼ ଛୁଆ ସାଙ୍ଗେ କେନ୍ତା ହୁଡ଼ାକୁଦା ହଉଛନ୍, କାହାର ଲାଗି କିଏ ମରଲା, ଦୀନବନ୍ଧୁ ଦାସ କାହାର ଲାଗି ମରଲା, ସେ କଥା ଚର୍ଚ୍ଚା ହଉଛେ ସେ ଫୋନ୍ କଲ୍‌ରେ। ଦୀପାଞ୍ଜଳି କହୁଛନ୍ ତମର ଲାଗି ମରଲା, ଆରୁ ଛୁଆମାନେ କହୁଛନ୍ ତୋର ଲାଗି ମରଲା। ତ ଚାଲୁନ୍ ଶୁନମା, ଆରୁ ସେଥିରେ ଅନେକ କଥା ଅଛି, ତ ସେ କଥା ଶୁନମା ଆରୁ ଜାନମା। ଚାଲୁନ୍। ତୋର୍ ବୁଆକେ ତୁମେ ହିଁ ମାରିନେଇଛ, ବାକି କେହି ନାଇଁ ମାରି କିନି। ମୋର୍ ବୁଆକେ ଆମେ ମାରି। ବୁଆକେ ତୁମେ ହିଁ ମାରିଛ, ବାକି କେହି ନାଇଁ ମାରି। ମୋର୍ ବୁଆ ଆମର୍ ଲାଗି ମଲା କି ତୋର୍ ଲାଗି ମଲା? ତୁଇ ଛାଡ଼ି କରି ଗଲୁ ବୋଲି କି। ମୋର୍ ଲାଗି କେନି କିରି ମତା, ତୋର୍ ବାପା ମୋର୍ ଲାଗି ମତେ ଏତେ ଝୁରୁଥିଲେ, ହେତ୍କି ଅବସ୍ଥା ନାଇଁ କରତା ମତେ ଏତେ। ବେଟା, ହ୍ୟାଲୋ। ତୋର୍ ବହେନ୍ କେନ୍ ଗଲା ବେଟା? ମୁରଲୀ କନ୍ୟା, ଫୋନ୍ କରସୁ କେଁ ତୁଇ? ନାଇଁ କରମି, ତାରି ନମ୍ବର ନାଇଁ ରଖିନି, ମୁଇଁ କେନ୍ କରସି? ମତେ କେନ୍ତା କହେସି, ମତେ କେନ୍ତା କହେସି ତୋର୍ ମା ସେ କଥା ହେବୁ କେଁ ବୋଲି? ମୁଇଁ ତୋର୍ ନମ୍ବର ନାଇଁ ରଖି କାର୍ ଇଟା। ଦେଖିବି ରେ, ଦେଖିବି କାର୍ ରାତି। ତାରି ନମ୍ବର ନାଇଁ ରଖି। କିଛି ନାଇଁ ଜାନି ବୋଲୁଛୁ କେଁ ଆମକୁ? ହେଁ? ଆମକୁ କିଛି ନାଇଁ ଜାନି ବୋଲୁଛୁ କେଁ? ବେଡ଼ି ବୁଡ଼ା ଭାବୁଛୁ? କାଁ କାଁ ବୋଲୁଛୁ, ଯେନ୍ ଶିଖାଲା ତା ମାନେ କହୁଛୁ ତୁଇ, କେନ୍ତା କେନ୍ତା କଥା ମାନେ କହୁଛୁ ତୁଇ? ଏବେ ମତେ କିଏ ଶିଖାବା ବେ? ହେଁ? ମତେ କିଏ ଶିଖାବା? ଆଉ କେନ୍ତା କେନ୍ତା କଥା ମାନେ କହୁଛୁ ତୁଇ ବେଟା? କିଏ ଶିଖାବା ମତେ କହ ତ ସେଟା? ମୁଇଁ କାଁ, ମୁଇଁ ଛୁଆ ହେଇଛେଁ, ମୁଇଁ କିଛି ନାଇଁ ଜାନେ, ମତେ ଶିଖାଲେ କି କହେମି? ମୁଇଁ ନାଇଁ ଚିହ୍ନି କେଁ କାହାକେ? ତୁଇ କାଁ ବୋଲୁଛୁ ରେ, କାଁ ବୋଲୁଛୁ କହ ନ? ସେଟା ଶୁନ୍ ତ। ମୋର୍ ବୁଆ ମଲା ଲାଗଲା ତତେ ଟିକେ ଟିକେ ଖୁସି ଖୁସି ଲାଗଲା? କେନ୍ତା କଥା କହୁଛୁ ବେଟା? ନାଇଁ ଲାଗିଥିବା, ଖୁସି ଲାଗଲା ହେ ତତେ? କେନ୍ତା କଥା କହୁଛୁ ରେ ତୁଇ? ଖୁସି ଲାଗଲା ୟା କତେ କହ ନ? ତୋର୍ ବୁଆ ମଲା ମତେ ଖୁସି ଲାଗଲା ଏନ୍ତା ଲାଗୁଛି ତତେ? ଖୁସି ତ ନାଇଁ ଲାଗି, ତୁଇ ଛାଡ଼ିକରି କାଏଁ ପଲାଲୁ? ତୋର୍ ଲାଗି ତ ମଲା ମୋର୍ ବୁଆ। ମୋର୍ ଲାଗି ମଲା ତୋର୍ ବାପା? ମଲା, ତୁଇ କାଁ ଜାନିଛୁ କେନ୍ତା ହଉଥିଲା ମୋର୍ ବୁଆ, ତୁଇ କାଁ ଜାନିଛୁ ରେ? ସେ ମାଦରଚୋଦ୍ ସାଙ୍ଗେ ଖାଲି ପଲାଲୁ କେନ ତୁଇ? ତୁଇ ଜାନିଛୁ ଇଆଡ଼େ କେନ୍ତା ହଉଥିଲେ ଇଏ? ତୋର୍ ଲାଗି ତ ମଲା ରେ ମୋର୍ ବୁଆ। ମୋର୍ ଲାଗି ତ ହେନ୍ତା ହଉଥିଲା, କାଣା ସେନେ ଯାବିତା ଭିଡ଼ିଓ ମାନେ ଛାଡୁଥିଲା ମତେ। ଭିଡ଼ିଓ ଛାଡଲା, କାଁ ହେଲା? ଭିଡ଼ିଓ ଛାଡଲା, ଭିଡ଼ିଓ ତ ତୁଇ ପହଲା ଛାଡଲୁ। ତୋର୍ କଥା ହେ ଯାଇ ସେ କଥା ମାନେ, ଏନ୍ତା କଥା ମାନେ କହୁଥିଲେ, କହ ତ ପହଲା। ତ ମୋର୍ ଇଜ୍ଜତ ଗଲାନ, ଗଲା, ନିଲାମ କରିନେଲେନ, କରିନେଲେନ। ସେଥିର୍ ସାଙ୍ଗେ ତମର୍ ଦୁଇ ଛୁଆର ଇଜ୍ଜତ। ତତେ ନାଇଁ ଥିଲା, ଗାନା ଛାଡୁଛୁ। ହେଁ? ହେଁ? ଗାନା ଛାଡୁଛୁ, ତତେ ନାଇଁ ନେଲା ଭାଇ ଫିରି। କାଁ ବୋଲଛୁ ତୁଇ କହ ତ ପହଲା? ତୁଇ ଗାନା ଛାଡୁଛୁ, ତତେ ଲାଜ୍ ନାଇଁ ଲାଗ୍ବା କେଁ? ତୋର୍ ଦିହ ଲାଇନ୍ ନ। କେବେ ଗାନା ଛାଡଲି? ଗାନା କେନ୍ତା ଇନା ଛାଡବା? ଆମେ ସବୁ ଦେଖୁଛୁ ଆଉ। କେନ୍ ଗଲା ମାଦରଚୋଦ୍, କେନ୍ ଗଲା? ହେଁ? ନାଇନ ତ, ନାଇନ। କେନ୍ ଗଲା? କାମ୍ କରି ଯାଇଛନ୍। କାମ୍ କରି ଯାଇଛେ? କାଇରା, ମାଂସ ମୁଂସି କାଟସି ଆଜ୍ଞା, ମାଂସ। ଗାଏ ମାଂସ କାଟୁନି, କେଁ ମାଂସ କାଟସନ୍, ଯେନ୍ତି ଦେଖି ଆସବ ଆର୍ କଥା ମାନେ କହେବ। ପଠାନ୍, ପଠାନ୍ ବୋଲଛନ୍, କି ପଠାନ୍ ଏ ରେ କଥା ମାନେ କହୁଛ ଯେ? କିଏ ଅଛେ ହେ? କାଁ ଅଛେ ନା? ଗୁସେଇଆ? ପଠାନ୍ ମାନେ। ଗୁସେଇଆ କେ? ଗୁସେଇଆ କେ? ପଠାନ୍, ପଠାନ୍ ବୋଲୁଛି। ତୁମର୍ ମନ୍‌କେ ନାଇଁ ଲାଗ୍ବାର୍ ବେଲେ ନାଇଁ ପଛେ ଆସ ବୋଲିକିରି କହ ତୁମେ, ଆର୍ ବଦନାମ୍ କାଏଁ ଦଉଛ? ତୁମେ ବରଂ ନାଇଁ ଆସ ଇଆଡ଼କେ, ନାଇଁ ଆସ ବୋଇଲେ ଆମେ ନାଇଁ ଯିମୁ ପଛେ, ଆର୍ ବଦନାମ୍ କାଏଁ ସବଲେ ଦଉଛ ଯେ ଗୁଟେ ନା ଗୁଟେ କଥା। ତତେ ଆଉ କେତେଟା ଛୁଆ ଲାଗ୍ବା ଏତେ ତାର୍ ସାଙ୍ଗର ଛୁଆ? ଭଲ୍ ବୋଲବା ପାଠରେ ଏନି ବଡ଼ ବି ନଥି। କାଣା କହେମି ଯେ? ମୋର୍ ଭାଷାକେ ତ ତୁଇ ଖେଇ ନେଲୁ ରେ। ହେଁ? ମୋର୍ ଭାଷାକେ ତ ଖେଲୁ ତୁଇ। ଭାଷାକେ ନି ଖେଇଛେ। ଆମେ ଦୁଇ ବହନୀ ଏତ୍କି ଅବସ୍ଥା ହେଲେ ତ କାଣା ଲାଗୁଛେ ଇହାଦେ? ମୁଇଁ କାଁ କରି ପାରମି କହ? ନାଇଁ, ତୁଇ ଯଦି ଆମର୍ ମା ହେଇଥିତୁ ବେଲେ, ତତେ ଆମର୍ ଲାଗି ସ୍ନେହ ଥିତା ବେଲେ, ତୁଇ ଆମକୁ ଛାଡ଼ିକେ କାଏଁ କଲୁ? ମୋର୍ ବୁଆ ମଲା ପରେ ତୋର୍ ଲାଗି। ସବୁ ଜାନିଛୁ ତୁଇ ବୋଲେ ଆର୍ କହୁଛୁ। ମୁଇଁ ଜାନିଛେଁ ତ, ମୋର୍ ବୁଆ ତୁଇ କାଁ ବୋଲୁ? ମୋର୍ ବୁଆ, ମୋର୍ ବାପା ତତେ ପିଟଲା ଯେ, ଏନ୍ତା କିଏ ଛାଡ଼ିକିରି ପଲାସି? ଏଡ଼କି ଏଡ଼କି ଛୁଆମାନେ ଦୁଇଟା, ତୁଇ ଚୁପ୍ ଥା ରେ, ତୋର୍ ମୁହେଁ କହେବାର୍ ଲାଗି ତୋର୍ କାଣା ଅଛି କହୁଛୁ ତୁଇ? ସବୁ ତ ନିଗିଲାଲୁ, ମୋର୍ ବୁଆକେ ମାରଲୁ ପରେ। ମୁଇଁ ତୋର୍ ବୁଆକେ ମାରିଛେଁ? ତୁଇ ମୋର୍ ବୁଆକେ ନାଇଁ ମାରି, ଆଉ କିଏ ମାରିଛେ? ମୁଇଁ କେନ୍ ମାରଲି, ମୁଇଁ ସାଙ୍ଗେ ପାଖେ ନା, ମୁଇଁ କେନ୍ ମାରଲି? ତତେ ଆରେଷ୍ଟ କରାମି, ଦେଖୁଥା। ହଁ, କର୍, କର୍ ନିଜେ। ହାରାମଜାଦା ଇ କହିନେ। ସେ ମାଦରଚୋଦ୍ କହିନେ। ତୋର୍ ବୁଆକେ ତୁମେ ହିଁ ମାରିନେଇଛ, ବାକି କେହି ନାଇଁ ମାରି କି ନି। ମୋର୍ ବୁଆକେ ଆମେ ମାରି। ବୁଆକେ ତୁମେ ହିଁ ମାରିଛ, ବାକି କେହି ନାଇଁ ମାରି। ମୋର୍ ବୁଆ ଆମର୍ ଲାଗି ମଲା କି ତୋର୍ ଲାଗି ମଲା? ତୁଇ ଛାଡ଼ିକରି ଗଲୁ ବୋଲି କି? ମୋର୍ ଲାଗି କେନ୍ କରି ମତା? ତୋର୍ ବାପା ମୋର୍ ଲାଗି ମତେ ଏତେ ଝୁରୁଥିଲେ, ହେତ୍କି ଅବସ୍ଥା ନାଇଁ କରତା ମତେ, ଏତେ ଗୁଲଗୁଲା ନାଇଁ। ହେ ଯେନ୍ ଗଲା, ହେ ତାର୍ ଲାଗି କାଏଁ ଗଲୁ କହ? ହେ ଦିନେ କା ଯେନ୍ ସେ ମହରା ଖାଇବାର ନାଟକ କରିଥିଲା, ହେ ମାଘିଆ ଥିଲା, ନାଟକ କରିଥିଲା ଯେନ୍, ହେଥିର୍ ଲାଗି ମୋର୍ ଲାଗି ମହରା ଖାଉଛେ ବୋଇଲୁ, ପଲେଇ ଗଲୁ। ମୋର୍ ବୁଆ ସାଙ୍ଗେ ପରେ ତୁଇ 18-19 ବରଷ ରହିଥିଲୁ। ତୁଇ କିଛି ନାଇଁ ଜାନେ, ତୁଇ କଲା କଲା। ମୁଇଁ କେନ୍ତା କିଛି ନାଇଁ ଜାନିବା? ମତେ ଶିଖଉଛୁ ତୁଇ ଯେ। ହେତେ ଜାନିଥିଲୁ ତ ମୁଇଁ ଆଇଲି ଯେ ମନା କାଏଁ ନାଇଁ କରିପାରିଲୁ? ତୁଇ ତ ଚେତି କରି ଥିଲୁ ନା ସେଦିନ କାରା। ତ ଶୁନଲେ ତ ଦର୍ଶକ ବନ୍ଧୁ, କେନ୍ତା ସବୁ ଦୁହି ମା ଝିର ଭିତରେ ଲଢ଼େଇ ହଉଛେ। ତ ପ୍ରକୃତରେ ସେ ଯଦି ମା ହେଇଥିତେ ତ ଏଡ଼େ ସବୁ କଥା ନି କରିଥିତେ, ଆଉ ଛୁଆମାନକେ ଛାଡ଼ିକରି ନି ପଲେଇଥିତେ। ଠିକ୍ ସେ କଥାଟା ଛୁଆ କହୁଛେ। ମାକେ ଛୁଆ ଶିଖାସି କି ଛୁଆକେ ମା ଶିଖାସି, ସେ କଥା ଆପଣମାନେ ଚିନ୍ତା କରୁନ୍। ସେଥିରେ କହୁଛନ୍, "ତୁଇ କିଛି ନି ଜାନେ, ତୁଇ କିଛି ନି ଜାନେ," କହୁଛନ୍ ଦୀପାଞ୍ଜଳି ଦାସ। ଯେ ଦୀପାଞ୍ଜଳି ଦାସ ଯେନ୍ ତୁଇ ନି ଜାନେ, ନି ଜାନେ କହୁଛନ୍, ତ ସେ ଜିନିଷ୍କେ ଜନାତେ କାଣା ହେଇଥିଲା? ପ୍ରକୃତରେ ଆମେ ଯେନ୍ ଜିନିଷ୍ ଦେଖୁଛୁଁ, ଆମେ ଯେନ୍ ଜିନିଷ୍ ଦେଖିଛୁଁ, ସେଟା ଆମେ ମାନେ କହୁଛୁଁ, ଭ୍ୟୁଅର୍ ମାନେ। ତ ଯେନ୍ ଜିନିଷ୍ ନି ଦେଖି, ସେ ଜିନିଷ୍ କାଣା ଏ? ପ୍ରକୃତରେ ଆମେ ଯେନ୍ଟା ଦେଖୁଛୁଁ, ଆକ୍ଚୁଆଲି ଝୁରି ଝୁରି କରି ଆଗନୁ ତ ଦିହେଁ କାନ୍ କିଛି ନି ନସିଥେ, ଝୁରି କରି ଝୁରି କରି ପଛେ ଏକା ତାକର୍ ଦିହେଁ ନସିଛେ, ପଛେ ଏକା ସେ ଖରାପ୍ ହେଇଛନ୍ ବେଲେ ଆମେ କାଣା ଭାବମା? ପ୍ରତ୍ୟେକ ଲୋକ ଭାବମା ଯେ ଦୀପାଞ୍ଜଳି ଦାସ ଲାଗି ଝୁରି ଝୁରି କରି ତାକର୍ ମନ୍ ଖରାପ୍ ହେଇଗଲା, ଆରୁ ଦୀନବନ୍ଧୁ ଦାସ ମରିଗଲେ। ଇ କଥାଟା ଆମେ ସଭେ ଭାବମା, କିନ୍ତୁ ସେ କହୁଛନ୍, ମୋର୍ ଲାଗି ନି ମରି, ତମେ ମାରିଛ। ସଭେ ସବକର୍ ଭୁଲ୍କେ ଲୁକାବାକେ ଚେଷ୍ଟା କରସନ୍। ସଭେ ସବକୁ ନିଜର୍ ନିଜର୍ ଭୁଲ୍କେ ସଭେ ଲୁକାବାକେ ଚେଷ୍ଟା କରସନ୍। ତ କାଣା ଏ ଘଟଣାଟା, ସେ କଥା ଆପଣମାନେ ନିଜେ ଚିନ୍ତା କରବେ। ତ ଇ କେନ୍ତେ ଘିଚାତନା ହେଲେ ତାଙ୍କର୍ ଝିଅ, ଯେନ୍ଟା ଆଗର୍ ଝିଅ କହେଲେ ଚଲବା, ଇହାଦେ ସେ ଝିଅ ବୋଲି ଯଦି ମାନୁଥିତେ, ସେ ତ ପଲେଇ ନିଥିତେ, ତ ସେମାନେ ତାଙ୍କର୍ ଝିଅ ବୋଲିକରି ଆମେ କହେମା। ତ କେନ୍ତା ଘିଚାତନା ହଉଛନ୍, କାଣା ସବୁ ହଉଛନ୍, ସେ ଜିନିଷ୍ ଆପଣମାନେ ଦେଖିଛନ୍, ଇଛିନି ଶୁନଲେ, ମୁଇଁ ଶୁନାବାକେ ଚେଷ୍ଟା କରନି ଆପଣମାନକେ। ତ ଜାନୁନ୍, ଏନ୍ତା ବି ଦୁନିଆଥି ମା ଥିସନ୍, ଏନ୍ତା ବି ମା, ପଥର ଦିଲ୍ ଇନସାନ୍ ମା ଥିସନ୍, ଯେ ସେନକେ ପଲେଇ ଗଲା ପରେ ସେ ଛୁଆମାନଙ୍କର ସାଙ୍ଗେ କେନ୍ ପ୍ରକାରେ କଥା ହଉଛନ୍।